ରାତିନେ ଇଟା ସବୁ କବାର୍ କାମ୍ ସରେଇ ଦେଇଥିଲେ ନା, ସକାଲେ ଟିକେ ଟେନସନ୍ ଫ୍ରି ହେଇଯାଇଥିସି। ସକାଲୁ ଉଠିକରି ଟିଫିନ୍ ବନାବା ଲାଗି ସହଜ୍ ହେସି। ତ ରାତି ସବୁ କିଚେନ୍‌କେ ସଫା ସୁତରା କରି ରଖିଦେଇଥିଲେ ଭଲ୍ ଏ, ଉଠିକରି ଆର୍ ସଫା କରବାର୍ ଟେନସନ୍ ନାଇଁ ଥାଇ। ସେଥିର୍ ଲାଗି ବୋଲି ମୁଇଁ ସଫା ସୁତରା କାମ୍ ରାତି ଆଖା ସରେଇ ଦେସି। ସରଲା ପରେ ସକାଲେ ଉଠିକରି ସିଧା କିଚେନ୍‌କେ ଢୁକ ଆର୍ ଟିଫିନ୍ ପତର୍ ବନେଇ ପକ। ଟିଫିନ୍ ପତର୍ ବନଲା ପରେ ଛୁଆ ସ୍କୁଲ ଯିବା, ତାପରେ କାମ୍ ଟିକେ ହଲକା ହେଇଯିବା। ହେଥିର୍ ଲାଗି ସବୁ କାମ୍ ସରବାର୍ କଥା। ଯେତ୍‌କି କାମ୍ କଲେ ହେଲେ କେଁ ଘରର୍ କାମ୍ ସରସି କେଁ? ଘରେ ଥିଲେ ବେଲେ କହେସନ୍ ଯେ ଘରେ ତ ଅଛୁ, କାଣା କରୁଛୁ? ଯେତେ ପିଚିର୍ ପିଚାର୍ ଛୋଟିଆ ମୋଟିଆ କାମ୍ ହେଇକିନା ପୁରା ଦିନ୍ ସାରା ରାତ୍ ସାରା ବି କାମ୍ କଲେ ନାଇଁ ସରୁଥାଏ। ବାକି ଲୋକ୍ କହିଦେବେ ଯେ ତୋର୍ କେଁ କାମ୍ କରୁଛୁ ରେ, ହେନ୍ତା ବୋଲିକରି କହିଦେବେ। ବାକି ଯିଏ ଘରେ ଅଛେ, ଯିଏ କରୁଛେ, ସେ ଜାନୁଛି। ରାତିନେ ଘର୍ ଝାଡୁ ନାଇଁ ମାରନ୍ ବୋଲିକରି ବି କହେସନ୍, ବାକି ମୁଇଁ ତ ଘର୍ ଝାଡୁ ମାରିଦେସି ଆର୍ କେତେ କେତେବେଲେ ଗାଏଲ୍ ବି ଖାଇସି। କାଁ କାଜି କି ଘର୍ ସଫା ଟିକେ କରିଦେଇଥିଲେ ବେଲେ ସକାଲେ ହେତ୍‌କି ଟେନସନ୍ ନାଇଁ ଥାଇ ନା ହେଲା। ସିଧା ଉଠିକରି ରାନ୍ଧବାର୍‌ଟା, ଟିଫିନ୍ ବନାବାର୍‌ଟା, ସେ କଥା ଏକା ମୁଡ଼ନେ ଥିସି, ସେ ଟେନସନ୍ ଏକା ଥିସି ମୁଡ଼ନେ। ତ ଏସବୁ କାମ୍ ସରେଇ ଦେଇଥିସି ବୋଲି ଭାବସି। ବାକି ଘର୍ ଝାଡୁ ନାଇଁ ମାରବା କଥା ରାତି କହେସନ୍, ମୁଇଁ ତ ମାରି ମୁରା ଦେଇଥିସି। ସାମାନ୍ ପତର୍ ଏନେ ତେନେ କରି ପଡ଼ିଥିସି, ମସଲା ବାଟ୍‌ଲା ଗ୍ରାଇଣ୍ଡର୍ ବି ତଲେ ଥିସି, ସେଟାକେ ବି ରଖିଦେଲି। ଟମାଟୋ ଟିକେ ଅଛି, ପନିପରିବା ଟିକେ, ସେଟାକେ ବି ଫ୍ରିଜ୍ ଉପରେ ରଖିଦେଲି। ଫ୍ରିଜ୍ ଭିତରେ ନାଇଁ ରଖବାର୍, ଲାଇଟ୍ ନାଇଁ ନା, ଆମର୍‌ଟା ଜିରୋ ଲାଇଟ୍ ଅଛି ବୋଲିକରି। ଆର୍ ଘର୍‌କେ ଦେଖ, ମୁଇଁ ଝାଡୁ କରୁଛେଁ। ଝାଡୁ କଲା ପରେ କହେସନ୍ ଯେ ଝାଡୁ ନି କରନ୍ ରାତି ଘର୍ ବୋଲି, ଫିର୍ ବି ମୁଇଁ କରିଦେଇଥିସି। ମୋର୍ କାମ୍ ମୁଇଁ ସରେଇ ଦେଇଥିସି ବୁଆ ବୋଲି ଭାବସି ଆର୍ କରିଦେଇଥିସି। ସବୁ କାମ୍ ଧାମ୍ ସରେଇଲା ପରେ ଯେତେବେଲେ ଶୁଇବାକେ ଯାଏସିଁ, ହେତ୍‌କି ବେଲେ ମୋର୍ ଦିମାଗ୍‌କେ ଆଏସି କି ସକାଲେ ଟିଫିନ୍ କାଣା ବନାବି, କାଁଟା ନାଇଁ। ତ ରାତି ଏକା ସବୁ ଭାବିକରି ରଖବାର୍ ପଡ଼୍‌ସି ଟିଫିନ୍ ଲାଗି। ତ ମାଇଣ୍ଡ ସେଟ୍ କରି କରି ତାପରେ ଶୁଇବାକେ ପଡ଼୍‌ସି। ସକାଲର୍ ଟିଫିନ୍ ରେଡ଼ି କରବ ଆର୍ ଶୁଇବ, ତେବେ ଯାଇକରି ଉଠ୍‌ଲା ପରେ ଟିଫିନ୍ ବନେଇ ପାରବ, ନାଇଁ ହେଲେ ନାଇଁ ହୁଏ ହେଟା। ଦେଖ, ଇନ ମୁଇଁ କେଚରାକେ ରାପି ପକାବି, ହେଁ। ରାପ୍‌ଲା ପରେ ନା କେଚରାକେ ବାହାରେ ନାଇଁ ଫିକନ୍ ବୋଲି କହେସନ୍, ସେଟାକେ ମୁଇଁ ହଁ କରସି। ଆର୍ ବାହାରେ କେଚରା ନାଇଁ ଫିକେ, ମୁଇଁ ଜରି ଗୁଟନେ ଭରି ଭୁରା କରିକି ଡଷ୍ଟବିନ୍‌ନେ ଢାକି ଢୁକା କରି ରଖିଦେଇଥିସି। ଆର୍ ସକାଲ୍ ହେଲେ ବେଲେ କେଚରାକେ ଫିକିଦେସି। ଏତ୍‌କି ସାରା ବି କେଚରା ନାଇଁ ନା, ଖାଲି ଜରି ପଟକା ଟିକେ ଅଛି, ଆର୍ ପିଆଜ୍ କାଟ୍‌ଲା ଛିଲ୍‌କା ଟିକେ ଅଛି, ହେତ୍‌କି ନା। ଆର୍ ରାତିର୍ ବେଲେ ନା ଗ୍ୟାସ୍ ବନ୍ଦ କରବାର୍‌ଟା ଜରୁରୀ ଥିସି। ମୁଇଁ ଶୁଇଥିଲେ ବି ଉଠିକରି ଆଇସି, ଆର୍ ମନେ ପକେଇଲେ ବେଲେ ଆସିକରି ଗ୍ୟାସ୍‌କେ ବନ୍ଦ କରସି। ଗ୍ୟାସ୍‌କେ ବନ୍ଦ ନାଇଁ କରିଥିଲେ ନା ମୋକେ ନିଦ୍ ବି ନାଇଁ ଲାଗେ। ଯଦି ବି ଭୁଲି ଯାଇଥିବି ବି ଆର୍ କେତେବେଲେ ମନେ ପକାବି ବୋଲେ ରାତିର୍ 12, 1, 2 ବାଜିଥିଲେ ବି ଉଠିକରି ଗ୍ୟାସ୍ ହାଣ୍ଡି ଅଫ୍ କରସି। ଏଟା ସବୁ କାମ୍ ଧାମ୍ ସରେଇ ସାରଲି ଆର୍ ଶୁଇବା ଲାଗି ଯାଉଛେଁ। ମେଡ଼ିସିନ୍ ଖାଇବି ତ ପାଣି ନେଇକରି ଯାଉଛେଁ ମୁଇଁ ମୋର୍ ରୁମ୍‌କେ, ମେଡ଼ିସିନ୍ ଖାଇବାର୍ ଅଛି। ଝରକା ବି ବନ୍ଦ ନାଇଁ କରବାର୍। ମୁଇଁ ତ ଶୁଇବା ଲାଗି ଚାଲଲି ହେଲା। କବାଟ୍ ଝରକା ବନ୍ଦ କରଲେ ଦିନେ କରସନ୍, ନାଇଁ ହେଲେ ନାଇଁ, ହେ ସାଙ୍ଗେ ବି ଥିସି ଆର୍ ଆମେ ଶୁଇଦେସୁଁ। ଆରୁ ଇନ ଶୁଇବେ ଇମନେ, ମୁଇଁ ଭିତରେ ଶୁଇବି। ଡେଷ୍ଟୁ ଶୁଇଛି ତାର୍ ଆଉ ସାଙ୍ଗେ। ସେ ତ ଆମ ଆଉ ସାଙ୍ଗେ ଏକା ଶୁଇବି ବୋଲି କେତେ ଦିନ ତାର୍ ଆଉ ସାଙ୍ଗେ ଏକା ଶୋଉଛି। ଆର୍ ମୁଇଁ ମୋର୍ ରୁମ୍‌ନେ ଶୁଇବି ଗୁଟେ ଲୋକ୍ ମସ୍ତ ଆରାମସେ, ଟେନସନ୍ ନାଇଁ। ଆର୍ ଇନ ପଡ଼ି ଯାଇଛେ ଦେଖ ଡେସ୍ଡିମୋନାର ସେ କାନ୍‌ର ଲଗାବାରଟା ଗୁଟେ କିଣା ହେଇଥିଲା ଶୀତ୍ ଦିନେ, ସେଟା ତଲେ ପଡ଼ି ଯାଇଛେ। କେନ୍ତା କରି ଖସରି ଗଲା। ସେନ ଗୁଟେ ପିନ୍ ଗୁଟେ ଲଗା ହେଇଥିଲା ଯେ ହିଟିଗଲା ଅଠାରଟା ତ। ତ ଦେଖୁଛେଁ, ଆର୍ ଥରେ ଲଗେଇ ଦେଖୁଛେଁ ଲାଗ୍‌ବା କି କେନ୍ତା ଯେ। ବାକି ଟିକେ ଓଜନ୍ ଜିନିଷ୍ ସେନ ଲଟକେଇ ଦେଲେ ନା ଖସରି ଯାଉଛେ ଆର୍ ପଡ଼ି ଯାଉଛେ। ତ ଏନ ଖାଲି ଗାଡ଼ି ଚାବି ଗୁଟେ ଅଛେ, ସେଟା ରଖିଦେବି। ଆର୍ ଏଟା ମାଙ୍କଡ଼ ଜାନିଛେ। ଇତାର୍ ଲାଗି ଖୁବ୍ ମାଡ଼ ଲାଗୁଥିଲା ଡେଷ୍ଟୁ ଯେତେବେଲେ ନୂଆ ନୂଆ ବାହାରିଥିଲା ହେତ୍‌କି ବେଲେ। ଆରୁ କିଣି ଦିଆ ହେଇଥିଲା ହେଟା। ତ ଏବେ ମୁଇଁ ମେଡ଼ିସିନ୍ ଟିକେ ଖାଇବି। ମେଡ଼ିସିନ୍ ଖାଇଲା ପରେ ବଢ଼ିଆ ଜିନିଷ୍ ଗୁଟେ ଦେଖାବି ହେଲା। ଆଗକେ ଦେଖ ଭିଡ଼ିଓ, ବଢ଼ିଆ ଲାଗ୍ବା। ମେଡ଼ିସିନ୍ ଖାଇ ଖାଇ କରି ବି ନା ପୁରା ପିରପିଚା କିରକିଚା ଲାଗିଗଲା ନା, ବୋଲେ ପାଟିର ଟେଷ୍ଟ ନେଇ ନା। ମେଡ଼ିସିନ୍ ଗୋଡ଼ ଦୁଖବାର୍ ଦିନୁ 2-3 ମାସ୍ ହେଇଗଲା ମେଡ଼ିସିନ୍ କଣ୍ଟିନ୍ୟୁ ଖାଉଛେଁ। ମୋକେ ପାଟି ନା ଟେଷ୍ଟ ବି ନି ଲାଗ୍ବାର୍, ବାଧ୍ୟ ହେଇକରି ଭାତ୍ ଖାଉଛେଁ ଆର୍ ଔଷଧ ପତର୍ ଖାଇକରି ଅଛେଁ। ବୋଲେ ସ୍ୱାଦ୍ ବଲବା ଜିନିଷ୍ ଆର୍ ମୁଇଁ ନାଇଁ ଜାନି ପାରବାର୍ ନା। ଖଟା ଖାଇଲେ ବି ସ୍ୱାଦ୍ ନି ଲାଗ୍ବାର୍ କି ମିଠା ଖାଇଲେ ବି ସ୍ୱାଦ୍ ନି ଲାଗ୍ବାର୍। ଖାଲି ବଚୁଛେଁ, ଖାଇକରି ବଚବାର୍ ଲାଗି ଖାଲି ଖାଉଛେଁ, ହେତ୍କି ଏଖା, ଆର୍ କିଛି ନାଇଁ। ନା, ଡେଜଡି ମନା ନା ଗୁଟେ ବଢ଼ିଆ ଜିନିଷ୍ ଗୁଟେ ବନେଇଥିଲା। ସେ କ୍ଲେ ଦେଖଲା, କେବେ ଭବାନୀପାଟଣା ଗଲୁଁ କି କେନ୍ ଦୁକାନ୍ ବି ଗଲୁଁ ବୋଲେ କ୍ଲେ ଦେଖଲା ବୋଲେ କ୍ଲେ ତ ପୁରା ଯେନ୍ତା ହେଲେ ବି କିଣିଦିଅ ବୋଲି କହିସି। ଆର୍ ଖୁବ୍ ସୁନ୍ଦର୍ ସୁନ୍ଦର୍ ଜିନିଷ୍ ବନାସି। ଇଟା ଗୁଟେ ରୋଜ୍ ବନେଇଥିଲା, ଦେଖ, ବଢ଼ିଆ ହେଇଛେ, ଖୁବ୍ ସୁନ୍ଦର୍ ଦିଶୁଛେ। ଖୁବ୍ ବଢ଼ିଆ ବଢ଼ିଆ ଜିନିଷ୍ ମାନେ ବନାସି, ମୋର୍ ବନାସି, ହଂସ୍ ବନାସି, କାଁ କାଣା ମାନେ ବନାସି ନେ। ଇଟା ଗୁଟେ ରୋଜ୍ ବନେଇଛେ, ତାର୍ ତଲେ ସେ ଗୁଲଦସ୍ତା ବି ବନେଇଛେ। ଗୁଲଦସ୍ତାରେ ସେ ରୋଜ୍ ଗୋଟେ ଫୁଟିଛେ, ହେନ୍ତା ଷ୍ଟାଇଲରେ ସେ ବନେଇଛେ। ଆଉ ସରଲା କାମ୍ ଧାମ୍, ଏବେ ଶୋଇମା ଚାଲ। ଶୋଇଲା ପରେ ସକାଲେ ଉଠଲେ ଦେଖମା କାଣା କର୍ମା କାଣା ନି। ତ ଏଟା ମୁଇଁ ଶୋଇ ପକାବି ନା ଏବେ। ଏଟା ଥିଲା ଡେଜଡି ମୋନାର ବେଗ୍ ପତର୍, ସେନ ରଖିଦେଇଛେଁ।